ଜିନିଷ୍ ତମେ ଯାଇକରି ରଖବ କି ମୋର୍ ଉପରେ ଚିଲଉଥିବ ବସିନା? ଯାଇପାରି ତାହିଁ ରଖ, ଆର୍ ମୋର୍ ଉପରେ ସବୁବେଲେ ଚିଲଉଥ, କେନ୍କି ଗୁଟେ ବାହାରଲେ ତମ ନଖରା। କାଣା ଲାଗିଛେ ବେଲେ ମୁଇଁ କେନ୍ତି କହିପାରମି କାଣା ଲାଗିଛେ ତମର୍ ମୁହଁରେ ଯେ? ତମେ ତ ନିଜେ ଲଗଉଛ ଯେନୁ ଯାହା ପାରଲ, ଆଉ ମୋର୍ ତେ କହିଲେ କାଁ ହେବା? ତ ହେ ଫ୍ରେଣ୍ଡ, ମୋର୍ ଚ୍ୟାନେଲ୍ ଆରୁଷି ମସ୍ତି ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଶା କରୁଛେ ବହୁତ ବଢ଼ିଆ ସେ ଥିବେ। ତ ଫିଲହାଲ ଯେହେତୁ ବ୍ଲଗ୍ ଆପଣମାନେ ଦେଖି ସାରିଲେନ, ଷ୍ଟାର୍ଟ ହେଇଗଲାନ। ଆଉ ଛୁଟିଆ ମିଟିଆ କିଚର ସମସ୍ତଙ୍କର ଘର୍ ମାନକେ ଚାଲିଥିସିନ, ଖାସ୍ କରି ଯେନ୍କି ଗୁଟେ ବାହାରି ଥିବ ନା, ଅଲମୋଷ୍ଟ ପୁରା 100% ବାହାରିସିନ। ମୋର୍ ସାଙ୍ଗେ ତ ହେନ୍ତା ହେସି ପ୍ରାୟ। କେତେ ବଢ଼ିଆ ହସି ଖୁସିରେ ଯିମି ବେଲକେ ଇଆଡ଼େ କେଚେର୍ ମେଚେର୍ ହେଇଯାଇଥିସିନ। ସେନ୍ତା ଆମର୍ ଦିହନକର୍ ବି ମାନେ ଠିକ୍ ବାହାରି ସାରିଲା ବେଲକେ ଏନ୍ତା ଟିକେ ଟିକେ ହେଇଗଲାନ। ଛାଡ଼ୁନ୍, କାଁ କର୍ମା, ଇଗ୍ନୋର କରୁନ୍। ଆଉ ଫିଲହାଲ ଇଟା କେନ୍କେ ବାହାରିଛୁ ଆପଣମାନେ ଦେଖୁନ୍। ଇଟା ଆମେ ନା ଆମର୍ ମାନେ ଷ୍ଟାଫ୍‌ର ଜଣଙ୍କର ବାର୍ଥଡେ ଅଛେ, ତାଙ୍କର ପୁଅଙ୍କର ବାର୍ଥଡେ ଅଛେ, ତ ବାର୍ଥଡେକେ ଯିବାର୍ ଲାଗି ବାହାରିଛୁ ବେଲେ ନାଇଁ କେଁ। ତ ଇଟା ସକାଳୁ ସକାଳୁ, ମାନେ ସକାଳୁ ସକାଳୁ କହୁଛି, ସରି, ଇଭିନିଂ ଟାଇମ୍‌ର ଇଟା ଭିଡ଼ିଓ ଆଏ। ତ କେଚେର୍ ମେଚେର୍ ଟିକେ ହେଇଗଲାନ, ତ ଛାଡ଼ୁନ୍, ଯାହା ବି ହେସିନ ହେନ୍ତା। ଆଗକେ ବ୍ଲଗ୍‌ରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଦେଖୁନ୍। ମତେ ଇଟା ଗୁଟେ ଜିନିଷଟେ ଖୁଜବାର୍ ଲାଗି ମାଗିଛନ୍, ଠିକ୍ ଟାଇମ୍‌ରେ ବାହାରିକି ଥିଲା ବେଲକେ ତାଙ୍କର କାଣା ଗୁଟେ ହଜିଯାଇଛେ, ସେ ମାନେ ପର୍ସ ଭିତରେ ଗୁଟେ ଥିସି ୱାଲେଟ୍ ଟାଇପ୍‌ର, ସେଟା ତାପରେ କେନ୍ ରଖି ନେଇଛନ୍ ଆଉ ମତେ ଖୁଜ ବୋଲଛନ୍ ଯେ ମୁଇଁ କେନୁ ପାଇମି ସେଟା। ତାଙ୍କର ଜିନିଷ ସେମାନେ ସିନା ଦାୟିତ୍ୱରେ ରଖସି, ସବୁ ଜିନିଷ ଗୁଟେ ୱାଇଫ୍‌ଟେ ସବୁବେଲେ ଯତ୍ନେ ରଖୁଥି ପାରୁଥିବା ବୋଲି ମାନେ ଅଛେ। ତ ଛାଡ଼ୁନ୍, ଆଉ କର୍ମା। ଏଟା ଖୁସି ମା ଚପଲ ଚୁପଲା ପିନ୍ଧିକିନା ବାହାରଲାନ, ତ ଆମେ ବି ଏଟା ବାହାରି ଗଲୁନ ବାର୍ଥଡେ ଘରକେ ତ ତାଙ୍କର ପୁଅଙ୍କର ବାର୍ଥଡେ ମାନେ କେକ୍ କଟା ସରିଗଲା। ଆଉ ସରଲା ପରେ ଏଇଟା ଛୁଆମାନଙ୍କୁ ଆଗ ଖାଇବାର୍କେ ଦେଇ ଦିଆ ହଉଛେ। ତ ଖାଇବାରେ ବନିଛେ ଚାଉମିନ୍, ପୁରୀ ଆଉ ମଟର ଆଳୁ ଚଣା କରିକିନା ତରକାରୀ ବନିଛେ ଆଉ କ୍ଷୀରି ବନିଛେ, ତାର୍ ସାଙ୍ଗରେ ମିଠା ବି ହେଇଛେ। ତ ଭଲ୍ ଖାନା ଭଲ୍ ବନେଇଛନ୍ ଛୁଆମାନଙ୍କୁ ଦେଖିକିନା, ଆଉ ଭଲ୍ ଅଛେ। ଆଉ ଫାଷ୍ଟ ଛୁଆମାନଙ୍କୁ ଦେଇଦେଲେ ହିଁ ତାପରେ ବାକିମାନେ ବଡ଼ମାନେ ଏଇଟା ଖାଇ ବସିଛୁ। ଆଉ ସେପଟେ ବସିଛନ୍, ହବି ବି ସେପଟେ ବସିଛନ୍। ଆଉ ଆମେ ଏଇଟା ଆମ ଷ୍ଟାଫ୍‌ର, ଲେଡିଜ୍ ଷ୍ଟାଫ୍ ବାଲେ ସବୁ ଏଇଟା ବସିଛୁଁ। ଟିକେ କ୍ୟାମେରା ଖାଲି ବୁଲେଇ ଦଉଛେ ଭଲକିନା। ଆହୁରି କେତେ ଷ୍ଟାଫ୍ ବି ନୟା ଆସି, ଯେନ୍ଟା କି ଯେତେ ମାନେ କମ୍ ଆସିଛନ୍, କମ୍ ବେଲେ ଫିର୍ ବି ଆମେ 10-12ଟା ଷ୍ଟାଫ୍ ଅଛୁ। ଆଉ କେତେଟା ଅଛନ୍, ଆଉ ଯେନ୍ଟା କ୍ୱାର୍ଟର ଲାଇନ୍ ଆଡ଼େ ଯେନ୍ ମାନେ ରହୁଛନ୍, ସେମାନେ ନାଇଁ ଆସି ସେ ଷ୍ଟାଫ୍ ମାନେ। ତ ଆଉ ଫାଷ୍ଟ ଟାଇମ୍ ଇଟା ମୁଇଁ ଆମ ଷ୍ଟାଫ୍ ସାଙ୍ଗରେ ଭେଟ୍ ପଡ଼ଲି, ଆଉ କେବେ ନାଇଁ ପଡ଼ିଥାଇ। ଏଇଟା ଫାଷ୍ଟ ଟାଇମ୍। କିଛି ଗୁଟେ ଓକେଜନ୍ ହେଲେ ସିନା ଭେଟ୍ ପଡ଼ି ପାରବୁ, ନାହେଲେ ସୋଚ୍ ସୋଚ୍ କି ଯିଏ ଯାହାର ଘରେ ହିଁ ରହୁଛୁ ଆମେ। ତ ଇଟା ନୁ ଭେଟ୍ ପଡ଼ିଛୁ, ବହୁତ ଖୁସି ଲାଗଲା ସମସ୍ତଙ୍କୁ ଭେଟିକିନା। ଯେତେବେଲେ କୋରାପୁଟ ଛାଡ଼ିକିନା ଆସିଥିଲି, ବହୁତ ଖରାପ ଲାଗିଥିଲା, ସବୁ ଷ୍ଟାଫ୍ ମାନଙ୍କୁ ଛାଡ଼ିକି ଆସବାର୍କେ ପଡ଼ଲା। ଆଉ ଇନ ଫେର୍ ଦେଖୁନ୍, ନୂଆ ଷ୍ଟାଫ୍ ମତେ ମିଲିଗଲେନ, ନୂଆ ସାଙ୍ଗ ସଖା। ଆଉ ଇଟା ଦେଖୁନ୍ ସକାଲର୍ ଭିଡ଼ିଓ। ସକାଲୁ ଇଟା ଖୁସି ମାଙ୍କୁ ମୁଇଁ ଇଟା ସ୍କୁଲ ପଠଉଛେ, ତ ତାର୍ ନଖରାମି ବେଶୀ ଚାଲିଛେ। ସେ ସବୁ ନିଜେ ହିଁ କର୍ମି ବୋଲଛେ, ନିଜକୁ କିଛି ମାନେ ଫିନିସିଂ ଛୁଆମାନେ ଆଉ କରିପାରବେ କେଁ? ଯାହା ହେଲେ ବି ତ ନିଜେ ହିଁ କରବାର୍ ପଡ଼ବା। ଆଉ ସେ ତାକେ ସ୍କୁଲ ପଠେଇକିନା ସେ ସ୍କୁଲ ବି ଆସି ସାରିଲାନ। ଆଉ ଇଟା ଦେଖୁନ୍, ମୋର୍ ଉପରେ ଗୁଟେ କାମ୍ ପଡ଼ିଛେ। ହବିଙ୍କୁ କହିଲି ଟିକେ ମାନେ ଜରି ଲଗେଇ ଦିଅ, ବେଡ୍‌ଟା ମାନେ ଇ ଗଦିଟା ଖରାପ ହେଇଯିବା, କେନ୍ତା ବେଲେ ଖୁସି ମା ଟିକେ ସୁସୁ ସୁସା ବି କରିଦଉଛେ। ଆଉ ହେନ୍ତେ ବି ଆମେ ତଲେ ଶୋଉଛୁ ପ୍ରାୟ। ତ ଇଟା ମାନେ ବେଡ୍ ଆସ୍ଲା ଦିନୁ ୟୁଜ୍ ନାଇଁ କରବାର୍। ତ ଇଟା ଯେତେବେଲେ ଅଣା ହେଇଥିଲା, ଜରି ଲାଗିକି ଅଣା ହେଇଥିଲା, କିନ୍ତୁ ମୁଇଁ କଭର୍ କାଢ଼ି ଦିଅ କହିଥିଲି। ତ ଫେର୍ ଥରେ ଇଟା କଭର୍ ଲଗେଇ ଦିଅ, ମାନେ ଡବଲ୍ କଭର୍ ତାଙ୍କୁ ନାଇଁ କହ, ଏନ୍ତା ଭାବସନ୍। ତ ଛାଡ଼, କେତେ ଖୁସାମତି କରବ, ନିଜେ ହିଁ କରିଦେବାର କଥା। ସେ ବାବୁ କହିଦେବାନୁ ରାଗେ, ମୋର୍ ସାଙ୍ଗେ ରାଗିକିନା ଡ୍ୟୁଟି ପଳାଲେ। ତ ମୁଇଁ ତାଙ୍କୁ ବି କହିଥିଲି, ତମର ଆସବାର ଆଗରୁ ମୁଇଁ ନିଜେ ରେଡ଼ି କରିସାରମି ନ, ଦରକାର ନାଇଁ, ଏକଲା ହେଲେ ବି କରିପାରମି ନ ବୋଇଲି। ଆଉ ଏକଲା ବହୁତ କଷ୍ଟେ ବାକି ଲଗେଇଛେ। ଗଦିଟା ଆମର ବହୁତ ବଡ଼ ଗଦି, ଆଉ ଓଜନ ବି ଲାଗୁଛେ, ଆଉ କଭର୍ ଲଗାଲା ବେଲେ ମତେ ଟିକେ ହଇରାଣ ବି ହେବାର ପଡ଼ଲା। ତ ଛାଡ଼ୁନ୍, ଯେନ୍ତା ହେଲେ କରବାର୍ ନାଇଁ ଥିଲେ ମଣିଷ କାଁ କରବ, ନିଜେ କରବାର୍ ଲାଗି ବାଧ୍ୟ, ଆଉ ସେନ୍ତା କଥା। ତ ଲଗେଇ ଲୁଗା ଦେଲିନ ତାଙ୍କର ଆସବାର ଆଗରୁ। ଆଉ ଏଇଟା ମୁଇଁ ଖାଇବାର୍ ଲାଗି ଦେଖୁନ୍ ସୋୟା ମାନେ ପକୋଡ଼ା ବନଉଛେ। ଆଉ ଇ ସୋୟା ପକୋଡ଼ା ବହୁତ ଦିନ ହେଲା ଭାବିଥିଲି ନାଇଁ ବନେଇଥାଇ, ତ ଆଜି ହିଁ ବନଉଛେଁ। ଆଉ ଏଟା ବହୁତ ଟେଷ୍ଟି ଲାଗ୍ସି। ଆଉ ହିସାବରେ ଦେଖୁନ୍, ଗୁଲେଇ ଦେଇଛେ ମୁଇଁ ଇଟା କର୍ଣ୍ଣଫ୍ଲୋର୍ ପାଉଡ଼ର, ଆଉ ଚାଉଲ୍ ଗୁଣ୍ଡ ଟିକିଏ, ବେସନ ଟିକିଏ, ମଇଦା ଟିକିଏ, ଆଉ ଟିକେ ସକ୍ସ, ମାନେ ସବୁ ମିକ୍ସ କରିକିନା ଗୁଲେଇ ନେଇଛେ। ଆଉ ମ୍ୟାରିନେଟ୍ କରିକିନା ଏଟା ଥୁଇଦେମି। କିଛି ସମୟ ପରେ ଏଟାକେ ଫ୍ରାଏ କରମି। ତା ସାଙ୍ଗରେ ମୋର୍ ବାକିର୍ ଖାଇବାର୍ ବି ଜିନିଷ ହେଇଗଲାନ, ଯେନ୍ଟାକି ଆଲୁ ଭାଜିଥିଲି, ଆଉ ଶାଗ୍ କରିଥିଲି, ଆଉ ଡାଲି କରିଥିଲି। ଆଉ ଦେଖୁନ୍, ଇନ ଅଦା ଲେସୁନ୍ ପେଷ୍ଟ, ମାନେ ଇଟା ଖେଚି ଦେଇଥିଲି ମୁଇଁ ଛେଞ୍ଚା କରିକିନା, ତ ସେଟା ବି ଟିକେ ପକେଇଦେଲିନ, ସେଟା ବି ଭଲ୍ ଲାଗ୍ସି। ଆଉ ଗୁଡ଼ମରିଚ ବି ଟିକେ ପକେଇ ଦେଇଛି କୁଟିକିନା, ତ ଭଲ୍ ଲାଗ୍ସି ଏନ୍ତା କରିକିନା। ଆଉ ଏଇଟା ଦେଖୁନ୍, ଅଲମୋଷ୍ଟ ଫ୍ରାଏ ହେଇଗଲାନ। ଆଉ ଏସବୁକେ ମୁଇଁ ପକୋଡ଼ା ବନାମି ବୋଲି ଭାବିଥିଲି, ତ ଦେଖୁନ୍, ମୁଇଁ ପକୋଡ଼ା ବନେଇକିନା ରଖିଦେଲି। ଆଉ ଏଇଟା ହବି ନା ଏଟାକେ ଚିଲି ବନେଇ ଦେଇଛନ୍। ଆଉ ଚିଲି ନା ବହୁତ ଟେଷ୍ଟି ଲାଗ୍ବା ବୋଲିକିନା, ମାନେ ହାର୍ଡ଼ ହେଇଯାଇଛେ ବୋଲେ ଟିକେ ସଫ୍ଟ ହେଲେ ଟେଷ୍ଟି ଲାଗ୍ବା ନା, ତ ସେ କାଁ କଲେ ନା ଚିଲି ଏଟାକେ ବନେଇଦେଲେ। ଆଉ ଏଟା ଗରମ ଗରମ ଖାଇଲେ ବି ବହୁତ ଟେଷ୍ଟି ଲାଗ୍ସି। ତ ଇଟା ଖାନା ପିନା କର୍ମୁନ, ମାନେ ସେ ତ ବନେଇଛନ୍, ଅଛନ୍ ଘରେ ଅଲମୋଷ୍ଟ। ଦେଖୁନ୍, ତାଙ୍କେ ରୋଷେଇ କରୁଥିଲେ ସେଟା, ଆଉ ବଢ଼ିଆ ହେଇଛେ। ଭଲ୍ ଲାଗଲା। ମୁଇଁ କହେଲି ପକୋଡ଼ା ବନେଇଛେ, ତମେ ଦେଖ କାଣା କରବ କେଁ ବୋଇଲେ ସେ ନିଜେ ନିଜେ କଲେ, ଆଉ ସେଟା ଚିଲି ବନେଇଛନ୍। ଯାହା ହେଲେ ବି ସେ ଥିଲେ ଟିକେ କାଣା ମାନେ କରନ୍ କି ନାଇଁ କରନ୍, ସେ ଥାଉନ୍ ବାଗି ଲାଗ୍ସି ମତେ କିଚେନ୍ରେ। ମତେ କିଛି ଟିକେ 5 ମିନିଟ୍ର ହେଲ୍ପ କଲେ ବି ମତେ ବହୁତ ଖୁସି ଲାଗ୍ସି, ଆଉ ହେଲ୍ପ କଲେ ବି। ଆଉ ସେ ନା ଟିକେ ହାତ୍ ଲଗାଲେ ବହୁତ ଟେଷ୍ଟି ବି ଲାଗ୍ସି ଖାନା। ଆଉ ପିଲାମାନେ ଜାନିଛନ୍ ତ, କେଭେ କେନ୍ତା ବନାଲେ ନିଶ୍ଚୟ ଟେଷ୍ଟି ଲାଗେ। କାଏଁ ନାଇଁ ଟେଷ୍ଟି ଲାଗ୍ବା ହେଲେ? ସେମାନେ ଜହ ତେଲ୍ ଜହ ମସଲା ଦେଇକିନା ରାନ୍ଧିଲେ ଅଲମୋଷ୍ଟ ଟେଷ୍ଟି ହିଁ ଲାଗ୍ବା। ଆଉ ଆମେ ହାଉସ୍ ୱାଇଫ୍ ହେଲେ କାଣା ଖୋଜ୍ସୁଁ? କମ୍ ତେଲ୍ ମସଲା ଯେନ୍ତା ଲାଗ୍ବା, କମ୍ ସମୟରେ ଜିନିଷ୍ଟା ବନିଯିବା। ଆମେ ସବୁ ପ୍ରକାର ବଜେଟ୍ ଦେଖସୁଁ ନା, ତ ସେଥିର୍ଲାଗି ଆମର୍ ଖାନା ଆଉ ସବୁବେଲେ ଆମେ ହେଲ୍ଦି ଖାନା ହିଁ ଖୋଜୁଛୁଁ। ଇମାନେ କାଣା ହେଭି ଖାନା ସବୁବେଲେ ବନାବେ କେନେ? କେବେ କେନ୍ତା ବନାଲେ ହେଭି ଖାନା ହିଁ ବନାସୁଁ ନା, ସେଟା ଟେଷ୍ଟି ଅଲମୋଷ୍ଟ ଲାଗ୍ବା, ନାଇଁ କହିଲେ ବି ସେଟା ଟେଷ୍ଟି ଲାଗ୍ବା। ତ ଛାଡ଼ୁନ୍, କାଁ କର୍ମା, ଫାଇନାଲି ମୋର୍ ଇନ ଖାଇବା ରେଡ଼ି ହେଇଗଲାନ। ଇଟା ମୁଇଁ ବଢ଼ା ବୁଢ଼ି କରୁଛେ। ବଢ଼ି ବୁଢ଼ା ସାରିଲା ପରେ ଆମେ ଖାନା ପିନା କରି ଯିମୁ। ଖୁସି ମାକୁ ବି ଗଧା ପଧା କରିକିନା ଫ୍ରେଶ୍ କରିଦେଲିନ, ସେ ପୁରା ରେଡ଼ି। ଆଉ ଇଆଡ଼େ ଦେଖୁନ୍, ଆମର୍ ଖାନା ପିନା ରେଡ଼ି ହେଇଗଲାନ, ଖାଇ ଯାଉଛୁ ଆମେ। ତ ଫ୍ରେଣ୍ଡ, ଫାଇନାଲି ଆମର୍ ଖାନା ପିନା କରୁଛୁ ଆମେ। ଆଉ କାଣା କହେମି, ବ୍ଲଗ୍ରେ ଏତ୍କି ନ ହିଁ ଏଣ୍ଡ କରୁଛେ। ଫେର୍ କିଛି ନୂଆ ବ୍ଲଗ୍ରେ ଆପଣମାନଙ୍କ ସହିତ ଦେଖା ହେମି। ରହିଲି ତାହେଲେ, ଜୟ ଜଗନ୍ନାଥ, ଜୟ ମା ସମଲେଇ, bye bye and take care.